ବୁଝାମୁଝି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁଁ ମସ୍ତ ଥିବେ ବୋଲିକିରି। ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ ନୀଲମ ଭିଲେଜ ବ୍ଲଗ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ସକାଳ ହେଇଗଲାନା, 8 ବଜିଗଲାନା, ନାସ୍ତା ପାନି ବନଉଛେ, ମାନେ ନିହେ ଉଠନ୍ ତାର ଦୁଇ ଜଣ। ଆଉ ଝୁମରୁ ଛନ୍, ଝୁମରୁ ଛନ୍, ଝୁମରୁ ଛନ୍, ଝୁମରୁ ଝାଇ। क्या है बेटा? ले लगा, कहाँ पे लगाते हैं? अभी आप फोटो खींचोगे? हाँ, वीडियो कर रही हूँ, ले ना। लगा, लगा। ए बघा। जोर से बोलो। जय माता दी। जय माता दी। अरे बोलो। ଜୟ ମାତା ଦି। ତ ଇନୁ ଏମାନେ ବ୍ରଶ୍ କରି ଯାଇଛନ୍, ବହୁତ ଲେଟ୍ ହେଇଥିଲା ନା, ମାନେ ଲେଟ୍ ଥି ଉଠୁଛନ୍ ଇଥର, 7:30, 8 ବଜେ। ଏନ୍ତେ ବି ପାନି ଲେଟ୍ ଥି ହଉଛେ, ଥଣ୍ଡା ଥଣ୍ଡା ଲାଗୁଛେ କି ନି ବୋଲେ, ବନେ ଟିକେ ଲେଟ୍ ଲେଟ୍ ହଉଛେ ସବୁ ଜିନିଷଟା। ବୋଲେ ମୁଇଁ ମୋର୍ କପଡ଼ା ତ ଫୋଲ୍ଡ କରୁଥିଲି, ଆଉ ଏଇଟା ବାବୁ ଆସ୍ଲା ଆଉ ମମି ମତେ ନାସ୍ତା ଦିଅ ଜଲ୍ଦି କହିକିରି କହୁଥାଏ, ବ୍ରଶ୍ ଫ୍ରଶ୍ କରି କରି ଆସ୍ଲା। ଆଉ ତ ବହୁତ ସାରା କପଡ଼ା ତ ଧୁଇ ଦେଇଥିଲି, 2-3 ଦିନର କପଡ଼ା ଥିଲା, ମତଲବ ଧୁଇ ଧୁଇ କରି ଖାଲି ଗଦଉଥିଲି, କେନେଟା ବି ଫୋଲ୍ଡ ନା କରିଥି। ତ ସବୁ ଘେ ରଖିଦେମା, ଚଉଥି ଚଉଥା କରି କହିଲି, ଆଉ ଏଟା ରଖି ଦଉଛେଁ ପହେଲେ, ତାର୍ ପରେ ଆପଣମାନଙ୍କର ସାଙ୍ଗେ କଥାବାର୍ତ୍ତା ଲାଗମି। ତ ଦେଖୁନ୍, ଏମାନେ ଅଛନ୍ ବୋଲି ଘର୍ ଦ୍ୱାର୍, କପଡ଼ା ଲତା, ଖାନା ପିନା ସବୁଟା ଭରପୁର ଭରିଛେ ନା। ହେଥିର୍ ଲାଗି ତ କହା ହେସି ନା ସବୁବେଲେ କି ପତି ଅଛେ ତ ସବୁ ଅଛେ, ପତି ବିନା ସଂସାର ଅଧୁରା, ହେନ୍ତା ଟାଇପ୍ର। ତ ଦେଖୁନ୍, ଏଇଟା ନାସ୍ତା ହେଇଯାଇଛେ ଆମର୍, ପୋହା ବନେଇଥିଲି ଆଉ ତାର୍ ପରେ ଆସିଲି ଆଉ ଆଜକା ବରି ନା ବନେଇ, ତ ବରି ନା ବନେଇ ବୋଲେ କି ନାଇଁ, ଏଇଟା ଗହମ ଧୁଇ ପକାସି କହିକରି କହିଲି। ଆଉ ନା, ଆଜକା ଗୁଟେ ମିଟିଂଟେ ଅଛେ ସେନେ, ଆମର୍ ମାଲିମାନଙ୍କର, ବୋଇଲେ ଖାନା ବନାବାର କମ୍ ଥିଲା, କମ୍ ଚାନ୍ସ ଥିଲା, ମତଲବ ବହୁତ କମ୍ ଖାନା ମୋର୍ ଆଉ ମା ଲାଗି ଖାଲି। ତ ହେଥିର୍ ଲାଗି ବୋଲିକିରି ନା ଇନେ, କାଁ କହେସନ୍ ଯେ ମୁଇଁ ଲେଟ୍ ଥି ଖାନା ବନାମି କହିକିରି ଦୁସରା ଦୁସରା ବୁତା ବାଟୁଥିଲି। ଆଉ ଇମାନେ ଦେଖୁନ୍, ଆଜକା ଏନେର ୱିଣ୍ଡୋ ନା ଥାଇ କି ନାଇଁ, ବେଲେ କେତନି ଥଣ୍ଡା ବି ଲାଗୁଥିଲା ଆଉ ବିଲେଇ ବି ଢୁକି ଯାଉଥିଲା ଏ ଗ୍ରିଲ୍ ଥି। ତ ଆଉ ବିଲେଇ ଢୁକଲେ ବହୁତ ବଦମାସ କରସି, ଜାନିଛନ୍ ତ ଆପଣମାନେ। ତ ହେଥିର୍ ଲାଗି ନା ଫେର୍ ୱିଣ୍ଡୋକେ ଲଗେଇଦେମା କାଁ କହିକିରି କହିଲେ ବେଲେ, ହେଇପାରୁଛେ ବେଲେ ଲଗେଇ ଦିଅ ଜି କହିଲି ବେଲେ ଏଇଟା ଲଗେଇ ଦେଇଛନ୍। ଆଉ ମିସ୍ତ୍ରୀ ଆନିଥିଲେ। ତ ଏଇଟା ଦେଖୁନ୍, ଚଲୁଛେ ମାଲି ମହାସଭା। ତ ସେନିର୍ ଭିଡ଼ିଓ ଟିକେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। କିଛି କିଛି ଚୁନାવ ହେବାର୍ ଥିଲା ଆଉ ବହୁତ ସାରା ପୁରା ଝାରସୁଗୁଡ଼ା ଜିଲ୍ଲାର ମହାସଭା, ମତଲବ ଯାହା ବି ମାଲି ଅଛନ୍, ତ ମାଲିମାନଙ୍କର ମହାସଭା ଚଲୁଥିଲା ଏଇନେ। ତ ଜଣେ, ଦୁଇ ଜଣ, ଚାରି ଜଣ ଯାହା ବି ଆଇସିଥିଲେ, ଗୁଟେ ଗୁଟେ ଗାଁର ବହୁତ ଲୋକ୍ ଥିଲେ, ମତଲବ ବହୁତ ଜ୍ୟାଦା ବି ନା ଥାଇ, ବାକି ବହୁତ କମ୍ ବି ନା ଥାଇ। ତ ଇନକେ ଯାଇଥିଲେ ଏମାନେ, ବୋଇଲେ ଭିଡ଼ିଓ ଟିକେ କରି ଆନିଥିବ ଦେଖମା କହିକିରି କହିଥିଲି ବୋଇଲେ ହଁ କହିଥିଲେ। ତ ଏନ୍ତା ହେଇଛେ ଏନେ। ଝାରସୁଗୁଡ଼ା କ କେ ଅଞ୍ଚଳ ଅଧିକାରୀ, ପୂର୍ବତନ ଅଞ୍ଚଳ ଅଧିକାରୀ ରମେଶ ଚନ୍ଦ୍ର ପଟେଲ ଝାରସୁଗୁଡ଼ା କ କେ। ଆଜକା ଇନୁ ଆମକେ ବନାବାର ଅଛି ପୁଲାଉ, ବାସମତୀ ରାଇସ୍ ବାଲା, ପୁରା ଲମ୍ବା ଲମ୍ବା ବଡ଼ି ବଡ଼ି ମ୍ୟାଗି ଯେନ୍ତା ଚାଉଲର ଆମକୁ ପୁଲାଉ ବିରିୟାନୀ କେନ୍ତାଟା ବନାବାର ଅଛି। ତ ଇନୁ ଦେଖୁନ୍, ମୁଇଁ ତୁନ୍ ଶାଗ୍, ମତଲବ ପିଆଜ ଆଲୁ ଯେନ୍ଟା ବି ଫ୍ରାଏ କରବାର କଥା ଇନୁ କରୁଛେଁ, ମାନେ ଅଦା ଠେସି ଦେଲେ ଆଉ ଲେସୁନ୍ ଚିଲେଇ ଦେଲେ, ଯା କରଲେ। ଆଉ ଫେର୍ ଗଲେ ଆମନୁ ଫୁଲକୁବି ନାଥି, ବେଲେ ସେଟା କୁଟି ଦେଇଛନ୍। तो हम थोड़ा छोटे हो जाएंगे। मीट मसाला तो लग रही है। मीट मसाला। हाँ? कहाँ पे? इसमें। ତ କେନୁ ମିଲବା କାହାର ଘରେ କହିକରି, ଯେନ୍ତା ସେ ନ ପାସନ୍ ନା ତୁନ୍ ଶାଗ୍, ତ ହେନ୍ତା ମାନଙ୍କର ଘରକେ ବି ଯାଇଥିଲେ, ଫୁଲକୋବି ମିଲବା ବେଲେ ଲଗାମା କହିକରି, ବେଲେ ନାଇଁ ମିଲଲା। ତ ଦିନେ ଦିନେ ଥି ସବୁ ଦିନ ପୁରା ସରି ଯାଉଛେ ବେଲେ କି ନାଇଁ, ଯେନ୍ତା ହଉ ସେଟା କରବାର୍ ହିଁ ଅଛେ, ଯେନ୍ଟା କର୍ମା ସେଟା କର୍ମା ହିଁ କହିକରି ନା। ଇଟା ଦେଖୁନ୍, ହମର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭନିଂ। ଆଜକା ବନବା ପୁଲାଉ, ଯେନ୍ତା କି ଲାଗି ଆଜକେ ବାସମତୀ ବାଲା ରାଇସ୍। ତ ସେମାନେ ଅଛନ୍ ପଛେ ପଛେ ଆମର, ଆଉ ଆମେ ରେଡି କରୁଛୁଁ ଏଟା। ଏଥି ଦେଇଥିଲି ମୁଇଁ ସୋୟାବିନ୍ ବଡ଼ି ଆଉ ଆଲୁ, ମଟର, ବିନ୍ସ, ସିମଲା, ହେନ୍ତା ସବୁ ଥିଲା। ମତଲବ କି ସୋୟା ମଟର ପୁଲାଉ କହିଲେ ବି ଚଲବା, ଘାଏକର୍ ଲାଗି, ହେ ନା। ତ ଏଇଟା ବନୁଛେ, ସେ ଗତି ସତଲୁଜ, ଏ ଗତି ଚଉଲ୍ ଲଗେଇ ଦେଲୁ ନା। ଆଉ ମୋର୍ କୁକର୍ଟା ଟିକେ ଛୋଟ୍ ହେଇଯାଇଛେ ବେଲେ କି ନା, ସେଥି ନା ବନି ପାରେ। ଜାଦା ଲୋକ୍ ଅଛୁଁ ନା, ମତଲବ ଚାର୍ ଲୋକ୍ ଅଛୁଁ, ତ ଆରାମସେ, ମତଲବ, ଖାଏମା ହେନ୍ତା ହିସାବରେ କାନା ବନାମା। ତ ଇନ ବନିକରି ଆସୁଛନ୍ ତାପରେ ମୁଇଁ ରୁମ୍ ଥି ବସିଛେଁ ଦେଖିବେ। फेंक दिया। देखो है ना। हाँ। अम्मा, ना थोड़ा देखो क्या? बन गया? हाय तोर। मुल्की हंसी। मार डाला, मार डाला। ତ ଚାଲୁନ୍, ଆମର୍ ପୁଲାଉ ରେଡି ହେଇଯାଇଛେ, ଆଉ ଆମେ ଏନ୍ଜୟ କରସୁଁ ପୁଲାଉ। ଆଉ ଦାଲ୍ ଅଲରେଡି ବନେଇ ସାରିଲିନ, ମତେ पनीर भी है बेटा, खा तो ବିରିୟାନୀ ଯେନ୍ଟା ବି ଅଛେ ବନାବାର ଅଛେ କହିକରି ଦାଲ୍ ଅଲରେଡି ବନେଇ ସାରିଥିଲିନ, ବେଲେ ତାକୁ କହିଲି ଦାଲ୍କେ ବନେଇ ଦେଲିନ କା କହିଲି, ବେଲେ କିଛି ନାଇଁ ହେ, ପିଇ ଦେମା ଦାଲ୍କେ କହିକରି କହିଲେ। ଆଉ ତ ଦେଖୁନ୍ ଏନ୍ତା ହେଇଛେ ରେଡି। ତ ଚାଲୁନ୍, ଏତାର୍ ସାଙ୍ଗେ ଆଜିର ଛୋଟିଆଟେ ବ୍ଲଗ୍କେ ଆପଣମାନଙ୍କର ସାଙ୍ଗେ ମୁଇଁ ଏଣ୍ଡ କରସି। ଫେର୍ କାଲକେ ଦେଖା ହେମା ନୂଆ ନେକ୍ସଟ ଫ୍ରେଶ୍ ବାଲା ବ୍ଲଗ୍ ସାଙ୍ଗେ। तब तक ମୁଇଁ ରହେଲି, bye bye, take care, see you। ଭଲସେ ଥିବେ, ଆମର ଭିଡ଼ିଓ।